ଏ ମନଟା ସଂସାର ମିଠା ଗୋ ମାମରେ, ହେ ମାର କଥା ମନେ ପକା। ଏକଚୁଆଲି ସେ ଆଜ୍ଞା ନିଶ୍ଚୟ ମାର ଦୁଃଖ ବୁଝିଛନ୍, ମା ବୁଆର ଦୁଃଖ। ହଁ। ବୋଲିକରି ଆଜ୍ଞା ନିଶ୍ଚୟ ବୁଝିଛନ୍। ହେ ବାକି ସବ୍ ତ ବାରିକେ ବତା। ବତା, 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 ବତା। ଏ ମନଟା ସଂସାର ମିଠା ହୋ ଆଜ୍ଞା ମାରେ, ହେ ମା ବୁଆର କଥା ପକା। ମା ବୁଆକେ ଯେ ଦୁଃଖ ଦେସି ଆଜ୍ଞା, ଯେତେ କମାଲେ ବି ଆମର ଘରେ ନାଇଁ ରହେ। ଇଟା ଗୁଟେ ଲକ୍ଷ୍ୟ ରଖିଥିବ ଆଜ୍ଞା। ବାବୁରେ, ଏ ମନଟା ସଂସାର ମିଠା। ଏ ବାକି ସବ୍ ତ ବାରିକେ ବତା। ଏ ମନଟା ସଂସାର ମିଠା ଗୋ ମାମରେ, ମା ବୁଆର କଥା ପକା। ଦିନେ କାଁ ହେଇଛେ? କାଣା ହେଇଛେ? ଆରେ କମାଲୁ କୁଟାଲୁ ଧନ ରେଜିଲୁ ରେ। ଖାଉଛୁ ନାନା ଦର। ଆରେ କମାନା କୁଟାନା ବୋଲି କରି ଖାଉଛୁ ନାନା ଦର। ଆରେ ମନ ମନ ଖାନା ଖାଉଛୁ ବଲିଗା। ଇ ଦେହେ ଯେ ରଖିଛୁ ଗରବ। ଆମେ ନାନାଦି ଖାନା ଖାନା ବୋଲିକରି ଆଜ୍ଞା, ଇ ଦେହେ ଗୁଟେ ଗର୍ବ କରୁଛୁ। ଆରେ ଯେତେବେଲେ ଆମେ ଛୋଟ ଥିନା, ଆମର ମା ବୁଆ କାଁ କରିଥିଲେ? ଖାଲି ମୋର ମା ବୁଆ ନାଇଁ ସେ ଆଜ୍ଞା, ଇନେ ସମସ୍ତଙ୍କର ମା ବୁଆ କାଁ କରିଥିଲେ? କେନ୍ତା କରିଥିଲେ? ଛୋଟ ପ୍ଲେଟ ଗୁଟେ ଥି। ହଁ। ଆରେ ଭାତ ଟିକେ, ଦାଲ ଟିକେ, ଚିଟକି କରି, ହଁ। ଆମର ମା ପୁଅକେ ଖାକେ ଧରି କରି, ହଁ, ହଁ, ହଁ। ମୋର ମା ହେ ଜନକେ ଦେଖେଇକରି କହୁଥିଲା। କାଁ ବୋଲିଥିଲେ? ଇଟା ଭୁଲି ପାରମା କାଁ ରେ ଭାଇ? ନାଇଁ ହେଇପାରେ ବିରା। ଭୁଲାତି ନାଇଁ ନ, ଖୁଲାତି। ମା କାଁ ବୋଲୁଥିଲା? କାଁ ବୋଲୁଥିଲେ ବିରା? ଦେଖୁନ୍ ତ କେନ୍ କଡ଼ ଗୁଟେ ସର୍ଟ ହେଇଯିବା ବୋଲେ। ହଁ, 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 ହଁ। ସାର୍। କେନ୍ କଡ଼ ସର୍ଟ? କେନ୍ ଯେ କଡ଼ ଗୁଟେ କାଣା ହେଇଥିବା ଆଜ୍ଞା? ହଁ। ବାବୁରେ, ସେହି ମା ପୁଅକେ ଖାକେ ଧରି କରି ହେ ଜନକେ ଦେଖେଇକରି କହୁଛେ, ଆମର ମା କାଁ ବୋଲୁଛେ? ହଁ। ମୋର ପୁଅ ଡାଲି ଭାତ ନେ ରେ ଜହ୍ନ ତୋର ଦୁଦୁ ହାତେ। ମୋର ଝିଅ ଡାଲି ଭାତ ନେ ରେ ଜହ୍ନ ତୋର ଦୁଦୁ ହାତେ। କିଏ ଖାବା ମୋର ଝି ଖାବା, କିଏ ଖାବା ମୋର ପୁଅ ଖାବା। ନା, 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 ଟୁପୁସ୍। ହେଲେ ଆଜି ଏ ମାକେ ଆମେ ଆଜି ଥିର୍ ବି ନାଇଁ ଦେବା, ରହବାର୍ ଲାଗି ବି ଜାଗା ନାଇଁ ଦେବା। ଆରେ ମା ବୁଆ କିଏ ଯେ ଟିକେ ବୁଝ। ଏ ଭାଇ, ଆମେ ଦୁନିଆରେ ଯେତେ ଖାଇନା ଖାଇଲେ ବି ଆମର ମାର ଚିଟକିଲା ଭାତ ଠାନେ, ମୋର ମା ଯେନ୍ ଚିଟକିଲା ଭାତ ଠାନେ, ଏ ସବୁ ପଡ଼ି ଯିବ ଫିକାରେ ଭୁଲା ମୋର। ସବୁ ପଡ଼ି ଯିବ ଫିକାରେ ଭୁଲା ମୋର। ଏ ଗଲା କଥା ମନେ ପକା। ଆଜ୍ଞା। ବାବୁରେ, ଆଜ୍ଞା, ହ୍ୟାଲୋ ଆଜ୍ଞା। ଆମର ଆଜ୍ଞା ଆସିକରି ଢୁଲିଆ କଳା, କୃଷ୍ଣ କଳାରେ ମନ ମୁଗ୍ଧ ହେଇ କିଛି ଆଉ ଲିସିନିଆଙ୍କୁ ଖୁସି ହେଇ କିଛି ଭାରତୀୟ ମୁଦ୍ରା ଦେଇଛନ୍। ସଦା ସର୍ବଦା ଆଜ୍ଞାଙ୍କର ଚଲାବାଟରେ ପୁଷ୍ପ ବୃଷ୍ଟି କରୁ। ରାଧା କୃଷ୍ଣ ବଲାନନ୍ଦେ କୁମାର। ହରି ବୋଲ। ଆହୁ ବାରେ। ହରି ବୋଲ। ଆର୍ କାଣା ହେଇଛେ ଦେଖ। ଆରେ ଯେତେବେଲେ ପହେ ପହେ ପୋକ ଥିନା, ଆମର ମା ଠାରୁଥିଲେ ହାତ, ଆମର ମା ଠାରୁଥିଲେ ହାତ। ଆର୍ ମା କାଁ ବୋଲୁଥିଲେ? ଆରେ ଦେଖ ଦେଖ, ପଡ଼ିଯିବ ମୋର୍ ଦୁଃଖୀର ଧନ ବୋଲି ମା ଧରି ପକଉଥିଲେ ହାତ। ଆର୍ ନିଜର ମା ନ କହୁଥିଲେ ନିଜର ବୁଆକେ। ଆରେ ଆମର ମା କହୁଥିଲେ। କାଁ ବୋଲୁଥିଲେ? ଆରେ ଆଜି ଆମର ମା କହୁଥିଲେ ବାପାକେ, ଆଗୋ ଓମକାର ବାପା, ଆମର ନନୀ ଆଜି ଚାଲୁଥିଲା ଗୋ। ଏ ବୁଆ ବେଲେ ଉସତ ଲାଗଲା ରେ, ନନୀ ଯଦି ଚାଲଲା ବେଲେ। ଆଜି ଆମ ନନୀ ଚାଲୁଥିଲା। ସତେ କାଁ ଗୋ? ହେଲେ ସେଇ ମା ବୁଆ ଦୁହି ହାତକେ ଧରି କରି, ଭାଲ ମୋର୍ ପୁଅ ପଡ଼ିଯିବା, ଭାଲ ମୋର୍ ସୁନା ପଡ଼ିଯିବା ବୋଲି ଆମର ମା ବୁଆ କାଁ କରିଥିଲେ ଦେଖ ଆଜ୍ଞା। କାଁ କରିଥିଲେ? ଦୁଇ ହାତକେ ଧରି କରି। ଗୋଟେ ଖୁସିର କଥା ରେ ଭାଇ। ଯାହାର ମା ବୁଆ ନାଇନ ନିଶ୍ଚିତ ବିଖାସି। ଆରେ ନିଶ୍ଚୟ ଚେଁସି। ବେଶ। ହେଲେ ଆମର ମା ବୁଆ କାଁ କରିଥିଲେ? କାଁ କରିଥିଲେ? ଦୁଇ ହାତକେ ଧରି କରି। ହଁ, ହଁ। ଚାଚ ବୁଢ଼ୀ ଚାଚ, ଚାଚ। ଧାନ କେରେ କେରେ ପାଚୋ, ପାଚୋ। ଆଜି କେରେ ଦୁଃଖର ଅନ୍ନ ପ୍ରଶ୍ନ କରିଛନ୍। ବେଶ। ସେ ମା ତ ଜନ୍ମ ଦେଇଛେ। ହଁ, ହଁ, ହଁ। ସେ ମା ଜନ୍ମ ଦେଇଛେ ବୋଲି କରି। ହଁ, ହଁ। ସେଇ ମା ବୁଆ କାଁ ବୋଲୁଛନ୍? କାଁ ବୋଲୁଛନ୍ ପିଲା? ଦୁଇ ହାତକେ ଧରି କରି, ଚାଚ ବୁଢ଼ୀ ଚାଚ, ଚାଚ। ଧାନ କେରେ କେରେ ପାଚୋ, ପାଚୋ। ଆରେ ଦୁନିଆରେ ଯେତେ ଗୁରୁ କଲେ ବି ଆମର ମା ଗୁରୁ, ପିତା ଗୁରୁ ନୁ ଦୁନିଆରେ କୌଣସି ଗୁରୁ ବଡ଼ ନାଇଁ ନ। ଆଜି ଗୁରୁ ଗୁଟେ ଗୁଟେ କରି ଦଉଛନ୍ ଯେ ମୁଇଁ ନ ବଡ଼ ବୋଲୁଛନ୍। ହେଲେ ମା ଗୁରୁ, ପିତା ଗୁରୁ ଠାନେ ସବୁ ପଡ଼ି ଯିବା ଫିକାରେ ଫୁଲ ମନ। ସବୁ ପଡ଼ି ଯିବା ଫିକାରେ ଫୁଲ ମନ। ଗଲା କଥା ମନେ ପକା। ବାବୁରେ, ଗୁଟେ ମୋର ଆଜ୍ଞା, ସେ ବି ଗୁଟେ ଡଣ୍ ପ୍ରକାରେ ଆସିକରି କୃଷ୍ଣ କଳାରେ ମନ ମୁଗ୍ଧ ହେଇ କିଛି ଭାରତୀୟ ମୁଦ୍ରା ଦେଇଛନ୍। ମା ଜଗତ ଜନନୀ ତାଙ୍କର ମଙ୍ଗଳ କରୁ, ବଲାନନ୍ଦେ କୁମାର। ହରି ବୋଲ। ଆହୁ ବାରେ। ହରି ବୋଲ। ଆରେ ରଙ୍ଗାଧର, ଆରେ ନାମ ମୋର, ମୁଇଁ ତ ଭକ୍ତ ହିତ ଅବତାର। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବାବୁରେ, ବଇଲେ ଯା ମତର। ଆରେ ରଙ୍ଗାଧର। ମୁଇଁ ତ ଭକ୍ତ ହିତେ ଅବତାର। ନାମ ମୋର ନରେନ୍ଦ୍ର, ମୁଇଁ ବଜାବାର୍‌କେ ହରବର। କାଁ ବଏଲ? ନାମ ମୋର ନରେନ୍ଦ୍ର, ମୁଇଁ ବଜାବାର୍‌କେ ହରବର। କହିନି ଜାନ୍‌ନି? ଆଜ୍ଞା। ବାବୁରେ, ଆଜି ଭାବ ଭକ୍ତି କେବଳ ବିଷୟବସ୍ତୁ ଟିକେ ଯିମା। ହେ ରଙ୍ଗାଧର, ନାମ ମୋର, ମୁଇଁ ଭକ୍ତ ହିତେ ଅବତାର। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ, ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। କାଁ ବୋଲିଛନ୍? କାଁ ବୋଲିଛନ୍? ଇ ବିଶ୍ୱର କଲ୍ୟାଣ ହେବା ଯଦି ମୁଇଁ ଦିନେ ଉପାୟ କର୍ମି ବଏଲେ। ଏ ଭାଇ, ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବଏଲେ ଯା ମର୍ତ୍ତର ଗୋ ରଙ୍ଗାଧର ନାମ ମୋର, ହେ ମୁଇଁ ଭକ୍ତ ହିତେ ଅବତାର। ଆରେ କାଁ ହେଲା ଯେ ନାରାୟଣ କହୁଛନ୍? କାଁ ହେଲା ଯେ? ମା ମାନଙ୍କୁ ଟିକେ ଲକ୍ଷ୍ୟ ରଖ। ଏ ବୋଲେ, ଏଇ, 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 ଏଇ ନନି, ଚୁପ। କାଣା ହେଇଛେ ଦେଖ। କାଣା ହେଇଛେ? ଆଜ୍ଞା ମାନେ ଟିକେ ଲକ୍ଷ୍ୟ ରଖି ବୁଝୁନ୍। ହଁ। ବାବୁରେ, ହଁ। ଆରେ ଦିନେ ମଧୁପୁରକେ ଗନି, ଏ ସ୍ୱପ୍ନ ଦେବଙ୍କିଙ୍କୁ କହିନି ଗୋ, ଏ ଗର୍ଭେ ସ୍ଥାନ ଦିଅ ବଇନି। ଆରେ କାଁ ହେଲେ ଯେ ମୁଇଁ ଦେବକୀକେ ଅର୍ଦଲି କଲି? ମା ମାନେ ଗୋ, କଂସ ମହାରାଜା ଅନ୍ୟାୟ କରି ବସଲା। ଯେତେବେଲେ କଂସ ମହାରାଜା ଅନ୍ୟାୟ କରି ବସିଛନ୍, ସେତେବେଲେ ଦେବଗଣ ମାନେ ସହି ନାଇଁ ପାରଲେ। ବେଶ। ଯେତେବେଲେ ଦେବଗଣ ମାନେ ସହି ନାଇଁ ପାରି କରି ବିଷ୍ଣୁଙ୍କୁ ଗୁହାରି କଲେ। କାଁ ବୋଲି? ହେ ପ୍ରଭୁ, କଂସ ମହାରାଜା ଅନ୍ୟାୟ କରିଦେଲେନ। ହଁ। ତୁମେ ଦିନେ ଉପାୟ କର। ଆଜି ମୁଇଁ ସେଇ ଦେବଗଣ ମାନଙ୍କର କଥା ମାନି କରି, ମୁଇଁ ଦିନେ ଦେବଗଣ ମାନଙ୍କର କଥା ମାନି କରି, ଦିନେ ମୁଇଁ ମଧୁପୁରକେ ଗଲି। ଆରେ ଦିନେ ମଧୁପୁରକେ ଗଲି, ଏ ସ୍ୱପ୍ନ ଦେବଙ୍କିଙ୍କୁ କହିଲି ଗୋ, ଏ ଗର୍ଭେ ସ୍ଥାନ ଦିଅ ବଇନି। ଆଜି ସେଇ ଦେବଗଣ ମାନଙ୍କର କଥା ମାନି କରି ଦିନେ ସ୍ୱପ୍ନରେ ମୋର ମା ଦେବକୀଙ୍କୁ କହିଛେଁ, ଏ ମା, ମତେ ତୋର ଗର୍ଭରେ ଜାଗା ଟିକେ ଦେ। ନାଇଁ ହେଇପାରେ। ଏ ମା, ଜାଗା ଟିକେ ଦେ ଗୋ। ନାଇଁ ହେଇପାରେ ରେ ବା। ନାହେଲେ ଇ ପୃଥିବୀ ପ୍ରଳୟ ହେଇଯିବା। ଏ ବୁଆ, କାନ୍ଦୁଛୁ କାଁ? ଏ ମା, ମୁଇଁ ତୋର ଗର୍ଭରେ ନା ଜନ୍ମ ନେମି। ନାଇଁ ବା। ମା ମାନଙ୍କରେ ଆମର ମା ଦେବକୀ କହୁଛନ୍। କାଁ ବୋଲି? ଏ ମୋ ମା ତ ବଇଲେ ମୋ ଛୋଟ ଗର୍ଭରେ। ହେ ଜନନୀ ବଇଲେ ମୋ ଛୋଟ ଗର୍ଭରେ। ଆରେ ଦେବକୀ କହୁଛନ୍। ହଁ, ହଁ। ଏଡ଼େ ବଡ଼ ଗୁଟେ ମୋର ଛୋଟ ଗର୍ଭରେ, ହଁ, ତୁମେ ଗୁଟେ ଭଗବାନ, ହଁ, କେନ୍ତା କରି ରହେବ? ହଁ। ଆରେ ତମେ ଗୁଟେ କୃଷ୍ଣ ଭଗବାନ, ହଁ, ତୁମେ ଗୁଟେ ଦେବକୀଙ୍କେ ଅର୍ଦଲି କରୁଛ। ତୁମେ ଗୁଟେ ଆରେ ତୁମେ କେନ୍ତା କରି ରହେବ? ତୁମେ ଗୁଟେ ମହାପୁରୁଷ ବଇଲେ। ହେ ମୋ ମା ତ ବଇଲେ ମୋ ଛୋଟ ଗର୍ଭରେ। କେମନ୍ତେ ରହିବ ଏ ନିରାକାର? ହେ ରଙ୍ଗାଧର, ହେ ନାମ ତୋର, ତୁଇ ଭକ୍ତ ହିତେ ଅବତାର। ମୋର୍ ମା ତ ବିଲକୁଲ ନାଇଁ ବଏଲେ। ଶୁଣ ଆଜ୍ଞା, କୃଷ୍ଣ କହୁଛନ୍ ଦେବକୀଙ୍କୁ। କାଁ ବୋଇଲେ? ଏ ମା, ଖାଲି ମତେ ଜାଗା ଦେଇକିରି ଦେଖ। ହଁ, ହଁ। ଜାଗା ଟିକେ ଖାଲି ଦେ। ମୁଇଁ ଦୁଃଖ ନାଇଁ ଦିଆ ଗୋ ମା। କେନ୍ତା କଲେ? ମା ଗୋ, ଖାଲି ଜାଗା ଦେ। ନାଇଁ ହେଇପାରେ। ମା ଗୋ, ମୁଇଁ ଦୁଃଖ ନାଇଁ ଦିଏଁ। ମା ନାଇଁ ବୋଲୁଛନ୍ ଯେ। ଏ ବାବୁ, ହଁ। ଯେତେବେଲେ ମୋର୍ ମା କେ ମୁଇଁ ଦୁଃଖ ନାଇଁ ଦିଏଁ ବୋଇଲି, ହଁ। ସେ ମୋର୍ ମା ନ କହେଲେ, ଆରେ ତୁମେ କେନ୍ତା କରି ରହେବ? ହଁ। ତୁମେ କୃଷ୍ଣ ଦେବକୀଙ୍କର ଗର୍ଭରେ କେନ୍ତା କରି ରହେବ? ବେଶ। ହେନ୍ତା ହେଲେ ଶୁନ ଗୋ ମା। ହଁ, ହଁ, ହଁ। ଆଗୋ ମୋର୍ ଦେବକୀ ମା, ହଁ। ହେନ୍ତା ହେଲେ ଶୁନ। ବେଶ। ଆଗୋ ଫୁଲ ପରି ଉଶ୍ୱାସେ ଥିବି। ହେ ତୋ ଗର୍ଭରେ କଷ୍ଟ ନ ଦେବି ଗୋ। ଏ ଜନ୍ମି ଦୁଷ୍ଟ କଂସ ନାଶିବି। ଆରେ ଜନ୍ମି ଦୁଷ୍ଟ କଂସ ନାଶିବି। କାହାକେ ନାଶବୁ? ହେତକର ଗୋ ମା, ମୋର୍ ମା ହସି ଦେଲେ। ହଁ, ହଁ, ହଁ। ଆରେ ମୋର୍ ଛଅ ଛଅଟା ପୁତ୍ରକେ କଂସ ମାରିଦେଲା ନ। ହଁ। ତୁଇ ଯଦି ଆଗରୁ କହିଥିତୁ ବୋଇଲେ ରେ ପୁଅ, ମୁଇଁ ତ ଜନ୍ମ ଦେଇଥିତି। ହଁ, ହଁ, ହଁ। ହେଲେ ଜନ୍ମି ଦୁଷ୍ଟ କଂସ ନାଶିବି। ବୋଇଲେ ମାରବୁ ବୋଇଲେ ଆର୍ କହିଲେ। ହଁ, ଏ ଗୀତକେ କିଏ ଲେଖିଛେ? ହେ କରିଛି ମାନସ କର୍ମେ ବଳେ ନାଶ। ହେ କରିଛି ମାନସ କର୍ମେ ବଳେ ନାଶ। ଏଇ ଗୀତକେ କିଏ ଲେଖିଛେ ଜାଣିଛୁ? ଇ ଗୀତ ଭାଗରଥିର ଗୋ। ହେ ରଙ୍ଗାଧର, ହେ ନାମ ମୋର, ମୁଇଁ ଭକ୍ତ ହିତେ ଅବତାର।